ଆପଣମାନେ ଏବେ ଯେନ୍ ଭିଡିଓଟା ଦେଖଲେ, ଇଟା 29 ଏପ୍ରିଲ 2024ର ଭିଡିଓ ଏ। ଇନ ଗୁଟେ ମହିଳା ଗୁଟେ ବ୍ୟକ୍ତିର ଦୁଇଟା ହାତକେ ବାନ୍ଧିଛେ ଆଉ ତାର୍ ମୁହଁରେ କପଡ଼ା ବାନ୍ଧି ଦେଇଛେ। ଆଉ ଇ ମହିଳା ଜଲୁଥିବା ସିଗାରେଟରେ ଇ ବ୍ୟକ୍ତିର ପ୍ରାଇଭେଟ ପାର୍ଟକେ ଜଲାଉଛେ, ତ କେତେବେଲେ ତାର୍ ଛାତି ଉପରେ ଚଢ଼ିକରି ତାର୍ ତଣ୍ଟି ଦବଉଛେ, ଆଉ କେତେବେଲେ ଛୁରୀରେ ସେ ବ୍ୟକ୍ତିର ପ୍ରାଇଭେଟ ପାର୍ଟକେ କାଟବାକେ ଚେଷ୍ଟା କରୁଛେ। ଆପଣମାନେ ଜାନିକରି ହଇରାଣ ହେଇଯିବେ, ଇ ମହିଳା ଯେନ୍ ବ୍ୟକ୍ତି ସାଙ୍ଗେ ଇ କାମ କରୁଛେ, ସେଟା ଆଉ କିନ୍ ନେଇ ସେ, ତାର୍ ସ୍ୱାମୀ ଏ। ଆଉ 6 ମାସ ହୋଇଥିଲା ଇମାନକର୍ ଲଭ୍ ମ୍ୟାରେଜ୍ ହୋଇକିନା। ତ 6 ମାସ ଭିତରେ ଏନ୍ତା କାଣା ହେଲା ଯେ ନିଜର୍ ସ୍ତ୍ରୀ ତାର୍ ସ୍ୱାମୀ ସାଙ୍ଗେ ଇ ନିହେଲା କାମ ମାନେ କଲା? ତ ଚାଲ ଜାଣମା ଆଜିର୍ ଭିଡିଓରେ ଇ କାହାଣୀର ସତ୍ କଥାଟା କାଣା। ଇ କେସ୍‌ର ଆରମ୍ଭ ହେସି ଜୁନ୍ 2023ରୁ ଉତ୍ତରପ୍ରଦେଶର ବିଜନୌର ସହରରେ। ମନ୍ନାନ ଜେଦି ମେହେରଜା ସାଙ୍ଗେ ବିହା ହୋଇଥିଲା। ବିହା ହେବା ପରେ ମନ୍ନାନ ନିଜର୍ ଘର୍ ଛାଡ଼ିକରି ମେହେର ସାଙ୍ଗେ ଭଡ଼ା ଘରେ ରହୁଥିଲା। ବାକି କିଛି ଦିନ ପରେ ତାକେ ମେହେରର ଅସଲି ଚେହେରା ଦେଖବାକେ ମିଲଲା। ମେହେର ବହୁତ ନିଶା କରୁଥିଲା, ସେଥିର୍ ଲାଗି ସେ ଆସଲା ଦିନରୁ ପଇସାର ଡିମାଣ୍ଡ କରୁଥିଲା। ଆଉ ମନ୍ନାନ ଜାଣବାକେ ପାଇଲା ଯେ ମେହେରର ବହୁତ ବ୍ୟକ୍ତି ସାଙ୍ଗେ ସମ୍ପର୍କ ରଖୁଥିଲା। ଆଉ ଯେତେବେଲେ ମନ୍ନାନ ମେହେରକେ ଇ ସବୁ କାମ କରବାର୍ ଲାଗି ମନା କଲା, ସେତେବେଲେ ସେ ଝଗଡ଼ା ଆଉ ମାରପିଟ କରବାଟା ଆରମ୍ଭ କରିଦେଲା। ମନ୍ନାନ ବୁଝି ଯାଇଥିଲା ସେ ମେହେର ସାଙ୍ଗେ ବିହା ହୋଇକିନା ବହୁତ ବଡ଼ ଟ୍ରାପରେ ଫସିଗଲା। ଲଗାତାର ମେଣ୍ଟାଲ ଆଉ ଫିଜିକାଲି ହଇରାଣ ହୋଇକିନା ମନ୍ନାନ ପୋଲିସରେ କେସ୍ କଲା। ବାକି ପୋଲିସ ଇ କେସ୍‌କେ ହେତକି ଜରୁରୀ ନେଇ ଭାବିର୍। ମନ୍ନାନ ବୁଝି ଯାଇଥିଲା ବିନା ପ୍ରୁଫରେ ଇ ଦୁନିଆ କିଛି କଥାକେ ବି ବିଶ୍ୱାସ ନେଇ କରେ। କେନ୍ ମାନବା ଗୋଟେ ବ୍ୟକ୍ତିକେ ତାର୍ ସ୍ତ୍ରୀ ଏନ୍ତା ବି କରବା ବୋଲିକରି? କାହାକେ କହିଲେ ବି ଦୁନିଆ କହେବା, ତମେ ଏକା ଏନ୍ତା କିଛି କରିଛ, ଯାର୍ ଦ୍ୱାରା ସେ ମହିଳା ଇ କାମ କରୁଛେ। ସବୁଦିନ ହଉଥିବା ଇ ଟର୍ଚରର ପ୍ରୁଫ ଦେଖାବାର୍ ଲାଗି ସେ ନିଜର୍ ଘରେ ମୋବାଇଲ କ୍ୟାମେରା ଅନ୍ କରିକିନା ଲୁଚେଇ କରି ରଖିଦେଲା। ସେନ 29 ଏପ୍ରିଲରେ ମେହେରଜାର ସବୁ କାରନାମା ରେକର୍ଡ ହୋଇଗଲା। 4 ମେକେ ମନ୍ନାନ ଜେଦି ନିଜ ସ୍ତ୍ରୀର ନାଁରେ ଏଫଆଇଆର ଦେସି, ଆଉ 5 ମେକେ ପୋଲିସ ମେହେରଜାକେ ଅଣ୍ଡର ସେକ୍ସନ 328, 307, 323, 506ରେ ଆରେଷ୍ଟ କରିନେସି। ये मेरी बीवी ने मुझे बहुत टाइम से परेशान कर रखा था, टॉर्चर कर रखा था कि मुझे बीड़ी, सिगरेट, शराब ये ला के दो। मैं नहीं लाता था तो वो उसमें मुझे मारती थी। उसके अवैध संबंध हैं बहुत टाइम से और उसके मेरे पास प्रूफ भी है। कुछ थाने के लोग उससे मिले हुए हैं। इस सब के षड्यंत्र के पीछे उसकी सगी खाला जो संभल में रहती हैं, उनका हाथ है। उनके हस्बैंड कोर्ट कचहरी में रहते हैं, दलाल हैं, वो इसी चीज़ को करवाती हैं। उनकी सारी बहनों ने षड्यंत्र रचा मेरे खिलाफ कि तुम्हें ऐसा ऐसा करना है। मुझसे पैसों की मांग रखी गई थी, मैंने पैसों को मना कर दिया, तो मेरी बीवी ने मुझे अलग किराए पे ले जाकर मुझे टॉर्चर करना शुरू कर दिया, जो कि उनने 29 तारीख की घटना में, जो कि गुप्त कैमरे में रिकॉर्ड हो गई है। ଆମେ ଯେନ୍ ସମାଜରେ ରହିସୁଁ, ସେନ ଖାଲି ମହିଳାମାନକର୍ ସୁରକ୍ଷା ଉପରେ ଆଲୋଚନା କରାଯାଏସି, ଆଉ ପୁରୁଷମାନକର୍ ସାଙ୍ଗେ ହେଉଥିବା ଭାଇଲେନ୍ସ ଆଉ ଅତ୍ୟାଚାର ଉପରେ ତ କିଏ ବି ଆଲୋଚନା ନାଇଁ କରେ। ଇନ ମନ୍ନାନ ଜେଦି ଫିଜିକାଲି ଭାଇଲେନ୍ସ ସାଙ୍ଗେ ସାଙ୍ଗେ ମେଣ୍ଟାଲ ଟର୍ଚରର ବି ଲଗାତାର ଶିକାର ହଉଥିଲା। ତ ଇଟା ଥିଲା ଆଜିର୍ କେସ୍। ଆଉ ଦୟା କରି ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଆଉ ଆପଣମାନେ ଭିଡିଓକେ ଯେତେ ମାତ୍ରାରେ ସେୟାର କରିପାରବେ, ସେତେ ମାତ୍ରାରେ ସେୟାର କରିଦେବେ।